Hello guys, welcome to new vlog. ତ ଆଜ୍ ଆଇଛୁଁ ଆମେ ଆମର୍ ରେମୁଣ୍ଡା ହାଇସ୍କୁଲକେ ଦଶହରା ସାଙ୍ଗେ। ତ ପହଲା ଆମେ ଗଣେଶ ମହାପ୍ରଭୁ ଦର୍ଶନ ଟିକେ କର୍ମା ଯାଉଁ, ତାରପରେ ଯିମା ଦେଖମା। ନୋ welcome. ମୁଇଁ ବଡ଼ା ଦିନୁ କମ୍ ବ୍ୟାକ୍ କଲି, କାଁ ହେଲା 18 ଦିନ କେତେ ହେଇଗଲାନ ମୁଇଁ ଘରେ ନଥିଲି। ଆଉ କାହିଁ ଯିବାର୍ ନି, କିଛି ଓକେଜନ୍ ବି ନି, ସେଥିର୍ଲାଗି ବୋଲି। ଇସ୍। କେନ୍ ଆଡ଼େ ହଉଛେ ଟିକେ ଦେଖୁଁ ଆଉ। ଆମର୍ ଡେକୋରେସନ୍ ରୁମ୍ ଟା ଇଟା ନ ଲେଖା ଲାଗୁଛେ। ବାଃ, what a creativity! ପିଲାମାନେ ଖାଇ ଖୁଆ କରି ବଇଛ ଇଟା ନା ହୋ, ହେଁ? ଭଲ୍ ସଜେଇଛନ୍। ଆଉ ଏଇଟା ତ ଆମର ରେମୁଣ୍ଡା ହାଇସ୍କୁଲର ଦେଖିଲେ। ତ ଗାଇସ୍, ଆମର ରେମୁଣ୍ଡା ହାଇସ୍କୁଲର ତ ଦେଖିଲେ ଏଇଟା। ଆଉ ଏଥର ଏଇଟା ତ ଗୁଟେ ଭ୍ଲଗ ହେବା, ତାରପରେ ଆମର ଗାଁଟା ଗୁଟେ ହେବା, ତାରପରେ ଆଜ୍ ନାଗବାଚା ବି ହଉଛେ, ତ ତିନିଟା ଭ୍ଲଗ ହେବା, ତିନିଟା ଭ୍ଲଗ ଆସବା ବୋଲି କହୁଛେଁ। ଦେଖୁନ୍, ନାଗବାଚା ଯଦି ଦେଖିଯିମି ତ ଆସବା, ନାହେଲେ ନି ଆସେ, କହି ନି ପାରେ ସେଟା। ଆମର ଗାଁଟା ଲେକିନ୍ ଆସବା ସିଓର, ବେଲବୁଡ଼ା କେ ଏଟା ଦେଖାବି। ଆଉ ଏଇଟା ଏଇନେଟା ଦେଖେଇ କରି ମୁଇଁ କହୁଛେଁ, ମୁଇଁ ପହଲା ଗଣେଶ ବାବା ଟିକେ ଦର୍ଶନ ଟିକେ କରସୁଁ, ଦଶହରା ସାଙ୍ଗେ ହେଇଯୁଁ। ଆଉ ଯିମୁ ତାରପରେ ଘରକେ, ଭୋକ୍ ଲାଗଲାନ, ଘରକେ ଗଲେ ବି ଖାଇମୁ, ଭୋକ୍ ଲାଗୁଛି ପୁରା। ଆଉ ତ ଯାଏସୁଁ ଆମେ, ପୁରା ଦର୍ଶନ ଟିକେ କରସୁଁ। ଜଏନ୍ ମାନେ ତ ଡାକି ଡାକି ନଉଛନ୍। ଏଟା ଅଫିସ ଆମର। ଆଉ ଆଦ୍ ଧରିଛେ। ପିଲାମାନେ ବି ଅଛନ୍ ଏନେ ଆଉ। ଗାଇସ୍, ଦେଖୁତେ ଆମର ସ୍କୁଲର ଅଛେ ଆଉ ଆଇଛୁଁ ବୁଲି କିନ୍ଦ୍ରେଇ କରି ଯିମୁ ଆଉ। ଟିକେ ଯେନ୍ତା ହେଲେ ବି ଟିକେ ଏଇନା ଗୁଟେ ଅଲଗ୍ ଲାଗୁଛେ, କାଁ ବୋଇଲେ ସେନେ ଗୁଟେ ଅଲଗ୍ ଲାଗୁଥିଲା ଆମର ସେ ହାଇସ୍କୁଲ ନେ ଯେତେବେଲେ ଥିନୁ, ଆଉ ହାଇସ୍କୁଲ ନେ ଟିକର୍ ଅଲଗ୍ ଲାଗୁଛେ, ବେଶୀ ନି, ଟିକର୍। ଚଲବା, ଦଶହରା ଯେ କେନ୍ତି ଗଲା କିଏ ଜାନିଛେ। ଯାଉଛେଁ ହୋ, କ୍ୟାମେରା ବନଉଛୁ, ଭିଡିଓ ଟିକେ ବନଉଛୁ। ଏନେ ଅଛନ୍ ସବୁ ଛୁଆ ଗୁରା। ଯୋଉ ବର୍ଷା ବି ହେଇଗଲା ଆଦେ। ଦଶହରା ଦିନ ନାଗବାଚା ଦେଖି, ନାଗବାଚା ଦେଖି ଯାଇଥିଲୁ, କହୁଥିଲୁ କାଇଁ ଯାଇତ ଯିବୁ ଆଉ। ଏଇଟା ତ ହେଇଗଲା ନାଗବାଚା ଆଉ। ପାନ୍ ବର୍ଷି ଦେଲା ନାଗବାଚା, କାଁ କରିବୁ? ଆମର୍ ଗାଁ ଲାଗି ଏଇଟା ବକ୍ସଟା ସେନ୍ତା ଆମର୍ କେ ନେଇକରି ପଲାମୁ ଏଇଟା। ଏ ବକ୍ସଟା। ଆଉ ଆଦେ ଆମର୍ ବିମଲ କେ ଦେଖ, ଭକଲୋ ବିମଲ। ନା ଫଟୋ ହେବାର୍ ଲାଗି ପୁରା ନି କହନ। ଗାଇସ୍, ଯଦି ଆଜିର ଭିଡିଓ ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ ଟିକେ କରବେ। ଆମେ ବହୁତ ଦିନ କମ୍ ବ୍ୟାକ୍ କରିଛେ, ଆମର୍ ଗାଁଟା ବି ଦେଖବେ, ସେଟା ବି ଛାଡ଼ବାର ଅଛେ। ତ ଦେଖା ନେକ୍ସଟ ଭିଡିଓରେ। ଜୟ ଗଣପତି ବାବା। ठीक है, एक तो लाइक और शेयर ठोक दीजिए, महाकाल का दबा के लाइक और शेयर ठोक दीजिए, 5000 लौंडे दिख जाना चाहिए।